ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ୟୁଟ୍ୟୁବ୍ ସମ୍ବଲପୁରୀ ଚ୍ୟାନେଲ୍‌ରେ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ପାଟ ଶାଢ଼ୀ, ଯେନ୍ଟାକି ବିହାଘରିଆ ଲାଗି ପିନ୍ଧି ହେବା। ଚାଲୁନ୍ ଦେଖମା। ତାର୍ ଆଁଚଲ୍‌କେ ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଦେଖୁନ୍ ତାର୍ ଆଁଚଲ୍‌ଟା, ଏଥି ବ୍ଲାଉଜ୍ ପିସ୍ ଆସିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍, ଟେରାକୋଟା ଉପରେ ଆସିଯାଉଛେ, କେତେ ସୁନ୍ଦର ଲାଗୁଛେ। ପାର୍ଟି ୱେର୍ ଶାଢ଼ୀ ଏ। ଫେର୍ ଗୁଟେ ନୂଆ କଲେକ୍ସନ୍ ଦେଖମା। ବ୍ଲୁ ଉପରେ ସପ୍ଟା ଡିଜାଇନରେ ଆସିଯାଉଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାର୍ ଆଁଚଲ୍‌ରେ ଡବଲ୍ ସାଇନିଂ ଆସୁଛେ। ଏଥି ଆପଣମାନକେ ବ୍ଲାଉଜ୍ ପିସ୍ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍, ଡବଲ୍ ଲାଇନ୍‌ର ସପ୍ଟା ଉପରେ ଆସିଯାଉଛେ। ଦେଖୁନ୍, ସପ୍ଟାଟା କେତେ ଲାଇଟିଂ ଆସୁଛେ ଯେ। ଚାଲୁନ୍ ଦେଖମା ଆଉ ଗୁଟେ କଲେକ୍ସନ୍, ଯେନ୍ଟାକି ଗ୍ରୀନ୍ ଉପରେ ଅଛେ, ଗ୍ରୀନ୍ ଆଉ ବ୍ଲୁର କଲର୍ କମ୍ବିନେସନ୍। ଇ ଶାଢ଼ୀକେ 45 କୁଟି ଶାଢ଼ୀ କହେସନ୍। ଇଟା ଆପଣମାନେ ଦୁକାନେ 12,000, 13,000ରେ ପାଇଯିବେ, କିନ୍ତୁ ଆମର୍ ପାଖେ 7700ରେ ପାଇବେ। ଦେଖୁନ୍, ଏଥି ବ୍ଲାଉଜ୍ ପିସ୍ ବି ଆସିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପାର୍ଟି ୱେର୍ ଶାଢ଼ୀ, ବହୁତ ଲାଇଟିଂ ଆସୁଛେ। ଚାଲୁନ୍ ଦେଖମା ଆଉ ଗୁଟେ କଲେକ୍ସନ୍, ବ୍ଲୁ ଆଉ ଗ୍ରୀନ୍‌ର କଲର୍ କମ୍ବିନେସନ୍। ଇଟା ବି 45 କୁଟି ଉପରେ ଆସିଯାଉଛେ। ତାର୍ ଆଁଚଲ୍‌କେ ଦେଖୁନ୍, ଗ୍ରୀନ୍ ଉପରେ ଆସୁଛେ, କେତେ ସୁନ୍ଦର ଲାଗୁଛେ। ସବୁଥିର୍ ଆଁଚଲ୍‌ଟା ସେମ୍ ପ୍ରକାରର୍ ଆସିଯାଉଛେ 45 କୁଟିର ଶାଢ଼ୀର। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍, କେତେ ଲାଇଟିଂ ଆସୁଛେ ଯେ ଆଁଖି ପୁରା ଝଲସି ଉଠବା। ଚାଲୁନ୍ ଦେଖମା ଆଉ ଗୁଟେ କଲେକ୍ସନ୍। ଇଟା ବି ବ୍ଲୁ ଆଉ ପର୍ପଲର କଲର୍ କମ୍ବିନେସନ୍ ହେଇଛେ, ଟେରାକୋଟା ଉପରେ ଆସିଯାଉଛେ। ଦେଖୁନ୍ ତାର୍ ଆଁଚଲ୍‌ଟା, ଆଁଚଲ୍‌ରେ ଡବଲ୍ ସାଇନିଂ ଆସୁଛେ, କେତେ ସୁନ୍ଦର ଦେଖାଯାଉଛେ ଯେ। ଏଥି ବି ବ୍ଲାଉଜ୍ ପିସ୍ ଆସିଯିବା। ଏଥିର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍, ଟେରାକୋଟା ମାନେ କେନ୍ତା ପୁରା ଲାଇନ୍ ବାନ୍ଧିକିନା ଠିଆ ହେଇଛନ୍, କେତେ ସୁନ୍ଦର ଲାଗୁଛେ ଯେ। ଆଉ ଗୁଟେ କଲେକ୍ସନ୍ ଦେଖମା, ରେଡ୍ ଆଉ ମେରୁନ୍‌ର କଲର୍ କମ୍ବିନେସନ୍। ଇଟା ତ ପାର୍ଟିଥି ପିନ୍ଧିଲେ ବହୁତ ସୁନ୍ଦର ଲାଗ୍‌ବା। ପାର୍ଟି ୱେର୍ ଶାଢ଼ୀ ଏ, ଆପଣ ବିହାଥି ବି, ବିହା ବସଲେ ପିନ୍ଧି ପାରବେ। ଦେଖୁନ୍, ଏଥିର୍ ଆଁଚଲ୍‌ଟା ବି, ଇଟା ଚାରଟା ମୟୂର ଉପରେ ଆସିଯାଉଛେ। ଏଥି ବି ବ୍ଲାଉଜ୍ ପିସ୍ ଆସିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ଲାଇଟିଂ ଆସୁଛେ ଦେଖୁନ୍। ଆଉ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଗ୍ରୀନ୍ ଆଉ ବ୍ଲାକ୍‌ର କଲର୍ କମ୍ବିନେସନ୍, କେନ୍ତା କୁମ୍ଭ ମାନଟା ବି ବଡ଼୍ ବଡ଼୍ ହେଇଛେ, ଧଡ଼ି ପାଖେ ସପ୍ଟା ଅଛେ। ଏଥିର୍ ଆମର୍ ପାଖେ ସମ୍ବଲପୁରୀ ଶାଢ଼ୀ ବି ମିଲିଯିବା, ଲେକିନ୍ ଇଟା ପାଟ ଉପରେ ଅଛେ। ତାର୍ ଆଁଚଲ୍‌ଟା ଦେଖୁନ୍, ବ୍ଲାକ୍ ଉପରେ ଆସିଯାଉଛେ, କେତେ ସୁନ୍ଦର ଲାଗୁଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, ବଡି ସାଇଡ୍‌ର ୱାର୍କଟା, ଧଡ଼ିଟା ପୁରା ସପ୍ଟାରେ ଆସିଯାଉଛେ, ଦିହିରେ ବୁଟି ଗୁଟେ ଗୁଟେ ଅଛେ। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ପୁରା ରେଡ୍ ଅରେଞ୍ଜର କଲର୍ କମ୍ବିନେସନ୍। ଦେଖୁନ୍, ତାର୍ କେତେ ସାଇନିଂ ଆସୁଛେ ଯେ। ଇଟା ତ ପାଟ ଶାଢ଼ୀ ବାକି ପୁରା ପାଟ ଶାଢ଼ୀର ପୁରା ସାଇନିଂ ଆସୁଛେ। ଦେଖୁନ୍, ତାର୍ ଆଁଚଲ୍‌ଟା ମେରୁନ୍ ଆଉ ରେଡ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଦେଖାଯାଉଛେ। ଏଥି ବ୍ଲାଉଜ୍ ପିସ୍ ବି ପାଇଯିବେ। ଏଥିର୍ ବଡି ସାଇଡ୍‌ର ୱାର୍କକେ ଦେଖିନେମା। ବଡି ସାଇଡ୍‌ର ୱାର୍କରେ ଦେଖୁନ୍, କେତେ ଲାଇଟ୍ ଆସୁଛେ। ପାଟ ସବୁ ମିକ୍ସ ପାଟ ଉପରେ ଆସିଯାଉଛେ। ଆମେ ପ୍ରାୟ ମିକ୍ସ ପାଟ ହିଁ ରଖସୁଁ। ଇଟା ଆଉ ଗୁଟେ କଲର୍ ଦେଖୁନ୍, ପର୍ପଲ୍ ଆଉ କଫିର କଲର୍ କମ୍ବିନେସନ୍, ଯେନ୍ଟା କି ଗ୍ରୀନ୍‌ର ଆଁଚଲ୍ ଆସିଯିବା। ଧଡ଼ିଟା ବି ଦେଖୁନ୍, ଗ୍ରୀନ୍ ଉପରେ ଅଛେ, ବ୍ଲାଉଜ୍ ପିସ୍‌ଟା ବି ଗ୍ରୀନ୍ ଉପରେ ଆସିଯିବା। କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀର ୱାର୍କଟା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଉପରେ ଆସିଯାଉଛେ। ଦେଖୁନ୍, ପୁରା ତାର୍ ପର୍ପଲ୍ କଲର୍‌ଟା ପୁରା କେତେ ଗ୍ଲେଜ୍ ଆସୁଛେ ଯେ। ଆଉ ଗୁଟେ କଲର୍ କମ୍ବିନେସନ୍ ଦେଖୁନ୍, କଫି, ବ୍ଲୁ, ମେରୁନ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାର୍ ଆଁଚଲ୍‌ଟା ମେରୁନ୍ ଉପରେ ଆସିଯାଉଛେ, ମେରୁନ୍‌ର ବ୍ଲାଉଜ୍ ପିସ୍ ବି ମିଲିଯିବା, ମେରୁନ୍‌ର ବ୍ଲାଉଜ୍ ପିସ୍ ବି ମିଲିଯିବା। ଦେଖୁନ୍, କଫି ଉପରେ କେତେ ଗ୍ଲେଜ୍ ଆସୁଛେ, କେତେ ସୁନ୍ଦର ଲାଗୁଛେ ଯେ। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ବି 45 କୁଠି ଉପରେ ଆସିଯାଉଛେ। ବ୍ଲୁ ଆଉ ଗ୍ରୀନ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଥି ବ୍ଲାଉଜ୍ ପିସ୍ ବି ମିଲିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ଲାଇଟିଂ ଆସୁଛେ, ବିହାନ ପିନ୍ଧିଲେ ବହୁତ ସୁନ୍ଦର ଲାଗ୍‌ବା। ଆଉ ଗୁଟେ ଦେଖୁନ୍, ପର୍ପଲ୍ ଆଉ ପର୍ପଲ୍ ଆଉ ବାଇଗଣୀ କଲର୍‌ର କମ୍ବିନେସନ୍। ଇଟା ବି ଟେରାକୋଟା ଉପରେ ଅଛେ। ତାର୍ ଆଁଚଲ୍‌କେ ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ। ଆଁଚଲ୍‌ଟା ପିଙ୍କ୍ ବାଗି ଲାଗୁଛେ। ଏଥି ବି ବ୍ଲାଉଜ୍ ପିସ୍ ମିଲିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ଗ୍ଲେଜ୍ ଆସୁଛେ, କେତେ ସୁନ୍ଦର୍ ଲାଗୁଛେ ଯେ। ଆଉ ଗୁଟେ କଲର୍ କମ୍ବିନେସନ୍ ଦେଖମା, ଗ୍ରୀନ୍ ଉପରେ ଧଡ଼ି ସପ୍ଟାର ଅଛେ, ମାଛ ଧଡ଼ି ଉପରେ ଅଛେ, କୁମ୍ଭ କାମ୍ ହେଇଛେ। ତାର୍ ଆଁଚଲ୍‌ଟା ବି ବ୍ଲାକ୍ ଉପରେ ଆସି ଯାଉଛେ। କେତେ ସୁନ୍ଦର୍ ଲାଗୁଛେ ଯେ। ଗ୍ରୀନ୍ ଉପରେ ଅଛେ, ଦେଖୁନ୍ ତାର୍ ବଡି ସାଇଡ୍‌ର ୱାର୍କଟା। ଚାଲୁନ୍ ଦେଖମା ଫେର୍ ଗୁଟେ ନୂଆ କଲେକ୍ସନ୍। ଅରେଞ୍ଜ କଲର୍ ଉପରେ ଡବଲ୍ କଲର୍‌ର ସାଇନିଂ ଆସୁଛେ, ଯେନ୍ଟା କି ବିହାଘରିଆରେ ପାର୍ଟି ୱେର୍‌ରେ ପିନ୍ଧି ପାରବେ। ଇତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ ଯେ। ଦେଖୁନ୍ ତାର୍ ଆଁଚଲ୍‌ଟା କେନ୍ତା ଡବଲ୍ ସାଇନିଂ ଆସୁଛେ। କେତେ ସୁନ୍ଦର୍ ପ୍ରକାରର୍ ଆସୁଛେ। ଏଥି ବ୍ଲାଉଜ୍ ପିସ୍ ବି ଆସିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, ଦେଖୁନ୍ କେତେ ଗ୍ଲେଜ୍ ଆସୁଛେ। ଦେଖୁନ୍ କେନ୍ତା ପୁରା ମୟୂର ଡିଜାଇନରେ ଆସିଯାଉଛେ। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା, କଫି ଆଉ ଗ୍ରୀନ୍‌ର କଲର୍ କମ୍ବିନେସନ୍। ଦେଖୁନ୍, ଟେରାକୋଟା ଉପରେ ଆସିଯାଉଛେ, କେତେ ସୁନ୍ଦର୍ ଲାଗୁଛେ ଯେ। ତାର୍ ଆଁଚଲ୍‌କେ ଦେଖିନଉନ୍, ଗ୍ରୀନ୍ ଉପରେ ଆସୁଛେ, କେତେ ସୁନ୍ଦର୍ ଲାଗୁଛେ। ମୟୂରମାନେ ଚାରିଟା ଅଛେ, ଏଥି ବ୍ଲାଉଜ୍ ପିସ୍ ବି ମିଲିଯିବା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ ଯେ। ଆଜି ଲାଗି ଏତ୍କି, ଫେର୍ ଦେଖା ହେମା।